ଆଜି ଆମେ ଗଛ୍ ଜଗେଇ ଯାଉଛୁ। ଆମର୍ ପିଲାମାନେ ବହୁତ ଅଛନ୍, ଆପଣମାନଙ୍କୁ ମୁଇଁ ଦେଖଉଛେ ସିଧାସଳଖ। ଆରୁ ବରଗଡ଼ ଯେ ପ୍ରେସିଡେଣ୍ଟ ଆମର୍ ବରଗଡ଼ ଟିଭି ବାଲା, ସେ ତାକର୍ ସମର୍ଥନରେ ଆମେ ଏଇଟା ଗଛ୍ ଜଗାବାର କାର୍ଯ୍ୟକ୍ରମଟା କରୁଛୁ। ଏବେ ସେ ଗଛ୍ ନେଇ ଯାଉଛନ୍। ମୁଇଁ ଆପଣମାନଙ୍କୁ ଦେଖଉଛେଁ, ଆମର୍ ଛୁଆମାନେ ବି ଆସିଛନ୍, ସେମାନେ ଗଛ୍ ଜଗାବାର୍ ଲାଗି। ତ ଆମର୍ ପିଲାମାନେ ସବ୍ ପହଞ୍ଚି ଯାଇଛନ୍, ପିଲାମାନେ ସବ୍ ଏଇଟା ଗଛ୍ ଜଗାବାର୍ ଲାଗି ସବ୍ ଆସିଛୁ। ଏଇଟା ଦେଖ, ଆମର ବରଗଡ଼ ଟିଭିର ଏଡିଟର। ତ ବରଗଡ଼ ଟିଭିର ଓନର, ତାକୁ ଦେଖିଥିବ କେନ୍ତା ଧରିକି ଆଉଛନ୍ ଯେ ଏଇଟା ଗଛଟା। ଏଦେ ଆନୁଛନ୍ ଯେ, ଏଦେ ସରପଞ୍ଚ ଆଜ୍ଞା ଆନୁଛନ୍ ଯେ। ଛୋଟ୍ ଗଛ୍ ଯେନ୍ଟା ତାର୍ ମାନେ ଛୋଟ୍ ଜାତିଆ ଗଛ୍ ନାଇଁ ବଢ଼େ କି ନି? ତ ଦେଖୁଥିବ, ଏଇଟା ଆମେ କେତେ ଗଛଟେ ଜଗେଇଥିଲୁ ଯେ ଆଘୁ। ଏଇ ଇହାଦେ ଫେର୍ ଗଛ୍ ମାନେ ପଲେଇ ଯାଇଥିଲେ, ସେଇ ଗଛ୍ ମାନେ ଆମେ ଜଗଉଛୁ। ବାବୁମାନେ ବହୁତ ଯୋଗଦାନ ଦଉଛନ୍ ଗଛ୍ ଜଗାବାର୍ ଲାଗି। ଡେଲି ଡେଲି ପାଏନ୍ ଦେଇ ଆସନ୍ ପିଲାମାନେ। ଆମର୍ ପିଲାମାନେ ଦେଖିଥିବ, ଏଇ ପିଲାମାନେ ସବ୍ ଡେଲି ପାଏନ୍ ଦେଇ ଆସନ୍ ଗଛ୍ ଜଗାବାର୍ ଲାଗି। ଦେଖୁଥିବ, ତାକର୍ ଲାଗି କେତେ ଗଛ୍ ବଢ଼ିଆ ବଢ଼ିଆ ଗଛ୍ ମାନେ ହେଇଛେ। ଏଇଟା ନଡ଼ିଆ ଗଛ୍ ଜଗା ହେବା। ତ ସବୁ ଗଛ୍ ଜଗା ହେଇଛେ ଏଇଟା, A to Z। ଦେଖୁଥିବ, ଗଛ୍ ମାନେ ଜଗା ହେଇଛେ। ଏ ଦେଖ, ନଡ଼ିଆ ଗଛଟେ ବି ଇହାଦେ ପ୍ରତିଷ୍ଠା ହେଇଯିବା। ଏ ଦେଖ, ସବୁ ଗଛ୍ ମାନେ। ଏଇଟା ଆମର ବନ୍। ମୋର୍ ନଡ଼ିଆ ଗଛ୍ ବୋଲବା, ଦେଖ ତ। ତ ଚାଲୁନ୍, ମୁଇଁ ଆପଣମାନଙ୍କୁ ଗୁଟ୍ ଗୁଟ୍ କରି ଗଛ୍ ମାନେ ଦେଖାମି। ଆମର୍ ବନ୍‌ର ସାଇଡ୍ ମାନକୁ ଆମେ ମାନେ ଗଛ୍ ମାନେ ଜଗେଇଛୁଁ। ଗୁଟ୍ ଗୁଟ୍ କରି ଦେଖି ପାରୁଥିବ କେନ୍ତା କେନ୍ତା ଗଛ୍ ମାନେ ଜଗେଇଛୁଁ ଯେ। ତ ଆପଣମାନେ ଆମକୁ କମେଣ୍ଟ ବକ୍ସରେ ଜରୁର ବତାବେ କି ଆପଣମାନଙ୍କୁ ଏଇ ଭିଡ଼ିଓଟା କେନ୍ତା ଲାଗଲା ବୋଲିକି। ତ ଆପଣମାନେ ବି ଗୁଟେ ଗୁଟେ ଗଛ୍ ଲଗାଉନ୍, ପର୍ଯ୍ୟାବରଣକେ ସୁରକ୍ଷିତ କରୁନ୍। ଏଇ ପିଲାମାନେ ଆମକୁ ମାନଙ୍କୁ ବହୁତ ସାହାଯ୍ୟ କରିଛନ୍ ଗଛ୍ ଜଗାବାର୍ ଲାଗି। ସବୁ ପିଲାମାନେ ମିଶିକରି ଏଇଟା ଆମେ ଗଛ୍ ଜଗେଇଥିଲୁ। ଦେଖିପାରୁଥିବ, ସବୁ ସାଇଡ୍ ସାଇଡ୍‌ରେ ଗୁଟେ ଗୁଟେ ଗଛ୍ ମାନେ ଜଗେଇଛୁଁ। କେନାଲ ସାଇଡ୍ ହଉ କି ବନ୍ଧ ସାଇଡ୍ ହଉ କି ଫିଲ୍ଡ ନ ମିଲ, ଫିଲ୍ଡର ସାଇଡ୍ ଆଡ଼େ ବି ଆମେ ସବୁ ପିଲାମାନେ ଗଛ୍ ମାନେ ଜଗେଇଛୁଁ। ରୋଡର ସାଇଡ୍ ମାନକୁ ବି ଆମେ ମାନେ ଗଛ୍ ଜଗେଇଛୁଁ। ତ ଯଦି ବି ଆପଣମାନେ ଯଦି ଗଛ୍ ନାଇଁ ଲଗାବାର୍ ଥିଲି, ତ କାଁ କରୁଛନ୍? ଗୁଟେ ଗୁଟେ ଗଛ୍ ଲଗାଉନ୍ ଆର୍ ଆମର୍ ପର୍ଯ୍ୟାବରଣକେ ସୁରକ୍ଷିତ ରଖୁନ୍। ତ ଚ୍ୟାନେଲ୍‌କେ ଯଦି ପହଲା ଆଇଛନ୍ ବୋଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ, ଆଉ ଯଦି ଭିଡ଼ିଓଟା ଭଲ୍ ଲାଗିଥିବା ବୋଲେ ଭିଡ଼ିଓକେ ଲାଇକ୍ କରିଦେବେ। ତ ମିଲମା ଆଉ ଗୁଟେ ନେକ୍ସଟ ଭିଡ଼ିଓରେ। ତ ଟାଟା। ଗଛ୍ ଲଗାବାର୍ ନାଇଁ ଭୁଲବ।